ଆପଣମାନକେ ମୋର୍ କୋଶଲି ଖବରକେ ସ୍ୱାଗତ। ଆମେ ଆଜି ପହଞ୍ଚିଛୁଁ ବଲାଙ୍ଗୀର ଡିଷ୍ଟ୍ରିକ୍ଟକେ ଆସି, ସେଇ ଗ୍ରାଉଣ୍ଡ ଜିରୋକେ, ତୁରେକେଲା ବ୍ଲକ ଅଞ୍ଚଳକେ ଆସିକରି ଆମେ ପହଞ୍ଚିଛୁଁ। କେନ୍ ଅବହେଳିତ ଥାଇକରି ରହିଛେ ସମସ୍ୟା ଏଇ ଜାଗାର ଦେଖାବା ଲାଗି ଚେଷ୍ଟା କରୁଛୁଁ ଆମେ ସିଧାସଳଖ। ରୋଡ ରାସ୍ତା କେନ୍ ଅବହେଳିତ ଥାଇକରି ରହିଛେ, ଆପଣମାନେ ସିଧାସଳଖ ଦେଖି ପାରୁଥିବେ କେନ୍ ପରିସ୍ଥିତି ରହିଛେ। ବର୍ଷା ଦିନେ ଇଟା ବିକାଶ ହେବା, ବିକାଶ ହେବା ବୋଲିକରି ବଡ଼ ବଡ଼ ନେତା ମାନେ ଆସିକରି ଲଗେ କଥା ଦେଇଥିସନ୍, ତମର୍ ଯେନ୍ ଅସୁବିଧା ଅଛେ ସୁବିଧା କର୍ମୁ ବୋଲିକରି। ଲେକିନ୍ ଇ ଲଗେ ଦେଖି ପାରୁଥିବେ କେନ୍ ବିକାଶ ହେଇଛେ ଯେ ଆପଣମାନେ ସିଧାସଳଖ ଆମେ ସେଇ ଗ୍ରାଉଣ୍ଡ ଜିରୋ ଗାଁର ଲୋକକେ ଆମେ ସିଧାସଳଖ ପଚରେଇ ନେମା। ତମର୍ ନାଁ କେନା? ଛତ୍ର ବାଗ। ବଲାଙ୍ଗୀର ଡିଷ୍ଟ୍ରିକ୍ଟ, ତୁରେକେଲା ବ୍ଲକ, ତିନି ଖୁଣ୍ଟି ଗାଁରେ ପୁରା ପାଏନ୍ ବର୍ଷା ଥି ଏନ୍ତା ଆମେ ଯାଇ ନି ପାରବା କି ଆସି ନି ପାରବା ରୋଡ ରାସ୍ତା ଥି। କେନ୍ ଆମ୍ବୁଲାନ୍ସ ଗୁଟକେ ଡାକଲେ ବି ଆସି ନି ପାରବା ବର୍ଷା ମାସେ ଇଟା। ଦେଖୁନ୍, ଇ ଜାଗା ଥି ଗୁଟେ ଆମ୍ବୁଲାନ୍ସ, ଗୁଟେ ରୋଗୀ ପଡ଼ିଛେ, ହସ୍ପିଟାଲ ନେମୁ ବୋଲି କରି ଯଦି ଆମେ ଆମ୍ବୁଲାନ୍ସକେ ଫୋନ୍ କରମୁ ବେଲେ ଆମ୍ବୁଲାନ୍ସ ଗୁଟେ ବି ଆସବା ଲାଗି ବଡ଼ା ମୁସ୍କିଲ ଲାଗୁଛେ। ବେଲେ ଇ ଜାଗା ଥି ଯେତେବେଲେ ଭୋଟ ଇଲେକ୍ସନ ହେସି, ସେତେବେଲେ ଆସିକରି ନେତା ମନ୍ତ୍ରୀ ମାନେ କଥା ଦେଇଥିସନ୍ ଇ ଜାଗା ଥି ଯେ ତମର୍ ବିକାଶ କରମୁ, ବିକାଶ କରମୁ ବୋଲିକରି। ଇ ଜାଗା ଆପଣ ସିଧାସଳଖ ଦେଖି ପାରୁଥିବେ, କେନ୍ ଅବହେଳିତ ହେଇକରି ରହିଛେ, କେନ୍ ସମସ୍ୟା ରହିଛେ ଯେ ଇ ଜାଗା ଥି।